ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, welcome my new vlog. ତ ଚାଲ, ଆଜିକା ମୁଇଁ ଯାଇଛେଁ ନଗର ଧରଣୀ, ଆମର ଯେନ୍ଟା ପଲାଘାରି ଯେନ୍ ରହିଯାଇଥିଲା, ନେଲେ ଏଇଟା ବାକି ସବୁ ଯୋଗେଇ ସାରି ଦେଇଥିଲି। ତ ଇହାଛେନ୍ ମୁଇଁ ନଗର ଯାଇଥିନି, ତାପରେ ଆର୍ ଗୁଟେ ବଲଦ୍ ଆନିଯିବେ। ତ ଚାଲ, ଦେଖିପାରୁଥିବେ, ଏଇଟା ଲାଷ୍ଟ ଡୁଲି ଆମରଟା ରହିଯାଇଥିଲା, ଲାଷ୍ଟ ବେଲି ଯେନ୍ଟା ହେନ୍ତା ପଲ୍ହା ପକେଇଥିନୁ, ତ ଇଆଡ଼େ ଅଛେ। ତ ଏଇଟା ଦେଖ, ବଲଦ୍ ଧରମି ଇହାଛେନି, ହଲ୍ ଫାନ୍ଦମି ନଗର। ତ ଚାଲ। ଦେଖିପାରୁଥିବେ, ଇଆଡ଼େ ଆମେ ଏଇଟା ନଗର ଜୁତି ସାରିଦେଲୁନ, ଏଇଟା ଦାଦା ଇହାଛେନି କପର ଫାନ୍ଦୁଛେ। ତ ଚାଲ, ମୁଇଁ ନାସ୍ତା ପାଣି କରିକି ଆସ୍ମି, 8 ବଜିଗଲାନ। ସୋ ହ୍ୟାଲୋ ଗାଇସ୍, ଦେଖ, ଏଇଟା ମୁଇଁ ଇହାଛେନି ଆସି ପଲେଇଛେଁ ନାସ୍ତା କରି। ତ କାଣା କାଣା ନାସ୍ତା ବନା ହେଇଛେ, ଚାଲ ଦେଖୁଛେଁ। ଇଆଡ଼େ ଏଇଟା ପଖାଳ ରନ୍ଧା ହଉଛେ। ଦେଖ, ମୁଫଲି ଦୁଇଟା ଅଛି, ଭାଜଲା ଟିକେ ଏନ୍ତା ଲାଗି ଭୁଜା ଭଜା ହେଇଛେ। ଏ ଦେଖ, ମୁଫଲି ଦୁଇଟା ଅଛି, ମୁଫଲି ଖାନା ଗୁରସ୍ ପିଇଛେଁ। ତ ଚାଲ, ପିଉଛେଁ। ଗୁଡ଼ ଟିକେ ଦେଲେ ପୁରା ମସ୍ତ ଲାଗୁଛେ। ତ ଚାଲ, ପିଇ ପୁଆ ସାରସି ଆଉ ଦେଖୁଛେଁ ଆପଣମାନଙ୍କୁ। ତ ବ୍ଲଗ୍ ଭିଡ଼ିଓରେ ବନେଇ ରହିଥ ଲାଷ୍ଟ ଯାଏ। ତ ଇହାଦେ ଫ୍ରେଣ୍ଡସ୍ ମାନେ ଦେଖ, ମୁଇଁ ଇଟା ବଲଦ୍ ଖେଦି ନେଇ ଦଉଛେଁ। ମୋର୍ ବାପା ହାରେ ଚରଉଛନ୍ ତ ସେନ ଗାଁ ମୁଡ଼ସା ନେକା ଜଙ୍ଗଲ ଆଡ଼କେ। ତ ଇଟା ନେଇ ଦଉଛେଁ, ଆମର୍ ବଲଦ୍ ମାନେ ଖେଦି କରି ନେଇ ଦଉଛେଁ ଯେନ୍ ଫାନ୍ଥିନୁ ଟାକେ। ହ୍ୟାଲୋ ଗାଇସ୍, ଇଆଡ଼େ କା ଦେଖ, ଇଟା ରଖିଛନ୍ ବଲଦ୍ ମାନେ, ସେଟା ସେଟା। ଏଟା ଦେଖ, ଚରଉଛନ୍ ଯେ ନିକେ ଆନିଦେନି। ସୋ ହ୍ୟାଲୋ ଫ୍ରେଣ୍ଡସ୍, ଇହାଛେନ୍ ମୁଇଁ ଯାଉଛେଁ ନା ଘର୍। ସୋ ହ୍ୟାଲୋ ଫ୍ରେଣ୍ଡସ୍, ଦେଖ, ଆମେ ଇଟା ଧାନ୍ କେ ଆମେ ସାର୍ ମାରି ଆସିଛୁଁ। ଇଟା ଆମର୍ ଧାନ୍ ଦେଖ, କଲର୍ ଫାଟିଗଲାନ। ଇଆଡ଼େ ଇଟା ସାର୍ ଆନଛୁଁ, ଦାଦା ଇଟା ସାର୍ ବାହାର କରୁଛେ। ଇଟା ଦୁଇଟା ବାଲ୍ଟିନ୍ ଆନଛୁଁ। ତ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ସାର୍ ମାରମି, କେନ୍ତା ହେବା ଯେ ଦେଖମା। ତ ଚାଲ, ସାର୍ ମାରୁଛେଁ। ମୋବାଇଲ୍ ରଖବା କାଏଁ କେନ୍ତା ବନେଇଛେଁ, ୱାଲ୍ କେ ଦେଇ ଦେଇଛେଁ, ଆଉ ଇନ ଇଟା ଇନ ଏକା ରଖମି ମୋବାଇଲ୍ କେ ଆଉ ସାର୍ ମାରମି। ହଁ, ଭିଡ଼ିଓ ରେକର୍ଡିଂ ହେବା। ଏଇଟା ମାରଲି, ବେହଲି। ତ ଉପର ଆଡ଼େ ଥି ଯା ମାରବା ନ ସବୁ। ତ ମୁଇଁ ଟିକେ ଭଲସେ ବୋଲେ ଏଥର ପହଲା ମାରୁଛେଁ, ପହଲା ମାରଲି ସାର୍ ତ ହେତିକା କେ ଜାନି କେନ୍ତା ମାରଛେଁ। ତାପରେ ଗଛ୍ ସାର୍ କେ ସାର୍ ନି ସାରଲେ ଜଣା ପଡ଼ବା, ଭଲ୍ ମାରି ଜାନନି କି କେନ୍ତା ମାରଛେଁ। ଇଆଡ଼େ ଏଇଟା ଦାଦା ମାରୁଛେ। ସୋ ହ୍ୟାଲୋ ଗାଇସ୍, ତ ଏଇଟା ସାର୍ ମାରି ସାରିଲି, ଦେଖ ଏଇଟା। ତ କାଣା କହେସନ୍, ଚୁମୁଡ଼ି ବେଗ୍ କେ ସବୁକେ ଏଇଟା ବାଲ୍ଟିନ୍ କେ ସଫା କରିଦେଇଛେଁ। ତ ଚାଲ ଯିମା। ସେତେବେଲେ ଯାକ ଆପଣମାନେ ନୂଆ କରି ଆସିଛନ୍ ବୋଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍ ଆର୍ ଭିଡ଼ିଓ କେ ଲାଇକ୍ ଆର୍ କମେଣ୍ଟ, ସେୟାର କରିଦଉନ୍। ତ ମିଲମା ଆଉ ଗୁଟେ ନ୍ୟୁ ବ୍ଲଗ୍ ରେ।